କରୁଛେଁ। ଏ ହେ ରେ, ଦେଖି ନାଇଁ ପାରବାର୍ କାରେ ମାହାଜି, ଛୁଆକେ ଗୁରସ୍ ପରେ ପିଉଛେଁ ମୁଇଁ ଗା। ଛୁଆକେ ଗୁରସ୍ ଟିକେ ଦେଇକରି ନାଇଁ ଯାଇଥିତୁ ରେ ତୁଇ, ଦେଖ ତ ପିଉଛେଁ ଯେ ମୁଇଁ। ଇ ବୁଆ, ତୁଇ ଛୁଆକେ ଗୁରସ୍ ପିଉଛୁ, ଘର୍ ଖାଇଦେଲୁ ତାନେ ରେ। ଏ ଚିକିର୍ ପୁହ, ନେହଲା କଥା ନାଇଁ କହ ତୁଇ। ଛୁଆକେ ଡବା ଗୁରସ୍ ପିଉଛେଁ, ଇହାଦେ ଦେଖ। କାଏଁ ଜନ୍ମେ ଜନମ ହେଇଛେ ଛୁଆ ଯେ ମା ସକାଲ ତାକୁ ଗୁରସ୍ ପିଏ ପିଏ ଅଥା ହେଇଗନ, ହେ ପଡ଼ିଥା ଯା ହାଡ଼ା। ଇଏ ବୁଆ ଗୋ। ମୋର୍ ଛୁଆ। ଇ ବାପା, ବହୁତ ମଜା ଲାଗୁଛେ। ନି ପାନୁ ହୋ ମହାପ୍ରଭୁ, ମରି ଗନୁ ତାନେ ଇଟା। ଏ ହୋ ଆଜ୍ଞା, ତମେ ଯେନ୍ ହୋ ଆଡଜଷ୍ଟ କର, ନାହେଲେ ମୁଇଁ ଆର୍ ନାଇଁ ବାଞ୍ଚେନ ରେ ବୁଆ। ଯ ଜଲଦି କନା। ହଏ ହଁ, ଯାଉଛେଁ ଜଲଦି କନା। କେନ୍ତା କରି ହେବା ବୋ ଦଦା, ମିଲବା କି ନି ବୋଲୁଛେଁ ଗୁରସ୍? ଏ ଭାଇ, କହି ନାଇଁ ହୁଏ ରେ, ମୁଇଁ ତ ଆମର୍ ବୁପରିର୍ ବେଲକେ ଘର୍ ଘର୍ ମାଗି ମାଗି ପିଏଛେଁ। ଯେତେ ବେଲକେ ମୋର୍ ମାହାଜି ଜନମ ହେଲା ନାଇଁ କହନ ରେ ଭାଇ, ଆର୍ ସେ ଗୁଲଗୁଲା, ଇ ପରା ପାଟକର୍ ବୁଢ଼ା ବୁଢ଼ୀ ମାନକେ ସବକେ ମାଗି ଦେଖେଁ। କିହେ ନାଇଁ ଦିଅନ୍, ଜାନିଛୁ? ର ତ, ନେହଲା କଥା ନି କହ, ଛୁଆ ଲାଗି ଖାଲି ଗୁରସ୍ ଥରେ ମିଲି ଯାଉ ରେ, ମୁଇଁ ପିଆମି। ର ତ ରେ ନା କାନ୍ଦ୍ରି, ତୋର ଛୁଆ ଲାଗି ମୋର୍ ଦିମାଗ ଖରାପ ହେଇଯାଉଛି। ହଏ, ହଏ, ଆଜ୍ଞା ମାନେ, ମୋର୍ କଥାକେ ଟିକେ କାନ୍ ଟିକେ ଡେର। ମୋର୍ ମାହାଜିକେ କେଡ଼େ ଧରସକଲା ଛୁଆ ଗୁଟେ ଜନମ ହେଇଛେ ବଲ ତ। ସେ ଛୁଆକେ ରେ ବୁଆ ଯେତେ ଖୁଆଲେ ବି ନା ପୁରବାର ପେଟ୍। ବୁଝଲେ କି ନି ଆଜ୍ଞା ମାନେ? ମୋର୍ ଲାଗି ଯେନ୍ତା ହଉ ଧୁଆ ଯାର ବ୍ୟବସ୍ଥା ଟିକେ କର, ନାହେଲେ ମୁଇଁ ଆର୍ ନାଇଁ ବାଞ୍ଚେନ ରେ ବୁଆ। ନାଇଁ ଭାଙ୍ଗି ପଡ଼ ଗୋ।